ସେ ଦେଖ, ଇଆଡ଼େ ବି ନାଇନ ଘର୍ କିଛି, ଆଡ଼େ ବି ନାଇନ, ସବ୍ ଧୁସ୍କା ଯାଇଛନ୍ ଘର୍ ମାନେ ଇଟା। Hello everyone, welcome to my new vlog video. ତ ଆଜି ଗୁଟେ ସୋମବାର, ତ ଆଜି ପହେଲା ଆମର୍ ବ୍ଲଗ୍ ଷ୍ଟାର୍ଟ କର୍ମା ସୋମବାର ଦିନେ। ଆଉ ଆମେ ଯାଉଛୁ ବର୍ତ୍ତମାନ ମନ୍ଦିର୍କେ, ତ ଚଲୋ। ଇଟା ହଉଛେ ଆମର୍ ଗାଁର ମନ୍ଦିରର ପହେଲା ଗେଟ୍, ଯେନ୍ଟା କି ଲେଖା ହେଇଛେ ଓମ୍ ନମଃ ଶିବାୟ, ଶ୍ରୀ ଶ୍ରୀ ହରଗୌରୀ ମନ୍ଦିର ଚୂଡ଼ାପାଲି। ତ ଚାଲୋ ଭିତର ଆଡ଼େ ଯାଉଁ। ଆଉ ତ ବର୍ତ୍ତମାନ ଏଇଟା ଆମେ ପଲେଇ ଆସିନ ମନ୍ଦିରରୁ ଘରକେ। ତ ବର୍ତ୍ତମାନ ଏଇଟା ଆମେ ଅଛୁ କଖାର ଗାଁରେ। ଦେଖ, ପଛଆଡ଼େ ଅଛେ କଖାର ଗାଁ। ଚାଲ ଦେଖମା, କଖାର ଗାଁରେ କିଏ ନାଇନ, ପୁରା ଲୋକ୍ ବାକ୍ ଖାଲି ଗଲେନ। ଚାଲ ଦେଖ କେନ୍ତା ଦିଶୁଛେ ବର୍ତ୍ତମାନ କଖାଲ। ଏ କଖାଲ ଦେଖ କେନ୍ତା ଦିଶୁଛେ, ଆର୍ କିଛି ନାଇନ, ସବ୍ ଖତମ୍ ହେଇଗଲା। ତ ବର୍ତ୍ତମାନ ଏଇଟା ଆମେ ବୁଲିଛୁ, ଏଇଟା କେନା ହୋ? କୁମିଆପାଲି। କୁମିଆପାଲି ବୁଲିଛୁ ମନ୍ଦିର ଆଡ଼େ। ନଦୀ କିନା ଦିଶୁଛେ ଦେଖ, ପୁରା ନଦୀ। ଆଉ ସାଙ୍ଗ ଦେଇଛନ୍, ଗୋଡ଼ ହାତ ଧୋଇ ଯାଇଛନ୍। ଦେଖି ପାରୁଥିବେ, ଏନୁ ରାସ୍ତା ଅଛେ ଏଟା, ଯେନ୍ଟା କି ଗାଡ଼ି ମଟର ବର୍ତ୍ତମାନ ବାଇକ୍ ଡେଗଉଛନ୍ ଏଠାନୁ। ବସିକିନା ପାନି ଭିତରେ ବାଇକ୍ ଡେଗଉଛନ୍। ଆଉ ଏଇଟା ଅଛେ ମନ୍ଦିର। ଓ ଗାଧା ପାଧା କରବାର୍ ଲାଗି ସିଢ଼ି ବନା ହେଇଛେ। ତ ଆମେ ଯିମା ମନ୍ଦିର ସେଠ, ଆଉ ଭଗବାନଙ୍କ ବଲେ ଆଡ଼େ ବୁଲି ବୁଲା ଆସ୍ମା, ଦର୍ଶନ କର୍ମା ଭଗବାନକେ। ତ ଆପଣଙ୍କୁ ଦେଖାମା ସବୁ କିଛି କେନା କାଣା ଅଛେ ସେନେ। ମସ୍ତ ଜାଗା ହେଇଛେ, ଉପରୁ ଦେଖିଦେମି, ଲୋକେସନ ପୁରା ଏକ ନମ୍ବର ଦିଶୁଛେ ଜାଗାର। ବରଗଛ ଅଛେ, ବରଗଛ ତଲେ ନଦୀ, ଆଉ ଇଆଡ଼େ ମନ୍ଦିର ଇଟା ଅଛେ। ଇହାଦେ ଆମେ ଯିମା ମନ୍ଦିର ଭିତର ଆଡ଼େ। ସାଡ଼ୁକେ ଯିମା କେଁ? ସାଡ଼ୁକେ ଯିମା। ମସ୍ତ ଭିଉ ଅଛେ ଦେଖ। ଏଇଟା ହଉଛେ ଆମର କୁମିଆପାଲି, ଯେନ୍ଟା କି ଯାଇଥିନୁ ବର୍ତ୍ତମାନ ମନ୍ଦିର ଆଡ଼େ। ଆଉ ବାକି ଲୋୟର ସୁକତେଲ ଡ୍ୟାମ୍ ଯେନ୍ଟା ବନୁଛେ। ତ ଗାଡ଼ି ଆନିକରି ଆସ। ଯା ମାନେ ଦେଖୁଛନ୍, ଏଟା ହଉଛେ କଖାର ଜମି। ଏଠି ନଦୀ ଖଣି ଥିଲା। ଆଉ ସବୁବେଳେ 12 ମାସି ଚାଷ ହଉଥିଲା। ଆଜି ଲୋକ୍ ବାକ୍ କିଏ ନାଇନ, ପୁରା ପଡ଼ିଆ ପଡ଼ିଛେ, ଗାଁ ଛାଡ଼ିକି ସେ ଲୋକମାନେ ପଲେଇ ଗଲେନ ଖାଲି କରିକିନା।